ନରସିଂହନାଥ ହମିଶା ଇତିହାସ, ପୁରାତତ୍ତ୍ୱ ନୁ କଲା, ସଂସ୍କୃତିର ଗବେଷକ, ଚିନ୍ତକମାନକର୍ ସାଙ୍ଗେ ଲାଖ୍ ଲାଖ୍ ଭକ୍ତ ଆର୍ ପ୍ରକୃତି ରସିଆମାନକୁ ଘିଚୁଛେ। ନରସିଂହନାଥ ପୀଠକେ ଚାରିକୁତି ଘେରିଛେ ବହଲ ଶାଗୁଆ ଝାର୍ ଆର୍ ଡଙ୍ଗର। ପଦମପୁର ସହରୁ 32 କିଲୋମିଟର ଦୁରିଆ ଦକ୍ଷିଣ ପଶ୍ଚିମକେ ଅଛେ ମାର୍ଜାର କେଶରୀ ପୀଠ। ନରସିଂହ ମହାପୁରୁର ସାଙ୍ଗେ ଏକେ ନା ନରସିଂହନାଥ ଡଙ୍ଗର 2-3 ହଜାର ଫୁଟ ଉଚ୍ଚା ତକ୍ ଉଠିକରି ଅଛେ। ପୁରାଣ ପ୍ରସିଦ୍ଧ ଗନ୍ଧମାର୍ଦ୍ଦନ ପର୍ବତମାଲା ଭିତରେ ତାର୍ ପାହାଡ଼ ତଲେ ତଲେ ନରସିଂହ ମହାପୁରୁର ମନ୍ଦିର। ନରସିଂହ ମନ୍ଦିରନୁ ଡଙ୍ଗର ବାଟେ ବାଟେ ଗନ୍ଧମାର୍ଦ୍ଦନ ପାହାଡ଼ମାଲା ଦେଇ 18 କିଲୋମିଟର ଗଲେ ପଡ଼ସି ହରିଶଙ୍କର। ସେ ବାଟେ ପଡ଼ସି ମନକେ ଦିହିକେ କାକର କରିଦେବାର ଝରନମାନେ ଚାଲଧାର, ଭୀମଧାର, ପାଣ୍ଡବଧାର ଆର୍ କପିଲଧାର। ଇତିହାସ କହେସି ନରସିଂହନାଥ ମନ୍ଦିରକେ ବୈଜଲ ଦେବ ଏକ 1410ନୁ 1430 ଭିତରେ ସୁପ୍ ଦେଇଥିଲେ। 45 ଫୁଟ ଉଁଚା ଅଛେ ଇ ମନ୍ଦିର। ଇ କଥାର ପ୍ରମାଣ ଦେସି ଯେ 1413ର ଗୁଟେ ଶିଲାଲେଖ। ମନ୍ଦିରକେ ଦୁଇ ଭାଗ ତି ବଁଟା ହେଇଛେ। ପହେଲା ଭାଗ ତି ଅଛେ ମହାପୁରୁର ଆସ୍ଥାନ ଆର୍ ନବଗ୍ରହ ମୂର୍ତ୍ତି। ସାଙ୍ଗେ ଅଛନ୍ ଗଙ୍ଗା, ଯମୁନା, ନନ୍ଦୀ, ଜୟ ବିଜୟ, ବାମନ, ବରାହ ଆର୍ ସମହାର ନରସିଂହ ମୂର୍ତ୍ତି। ଆଠ ହତିଆ ଗଣେଶ ଆର୍ ସହଦେବ ଅଛନ୍ ନବଦୁର୍ଗା ସାଙ୍ଗେ ଭଟାନ। ବୈଜଲ ଦେବ ହଉଛନ୍ ପାଟନାଗଡ଼ର ଚୌଥା ଚୌହାନ ରାଜା ଆର୍ ତାକର୍ ରାନୀ ବନେଇଛନ୍ ହରିଶଙ୍କର ମନ୍ଦିର। ନରସିଂହନାଥନ ଭଗବାନ ବିଷ୍ଣୁକେ ପୂଜା କରୁଥିଲା ବେଲକେ ହରିଶଙ୍କରନ ଶିବ ମହାପୁରୁ ପୂଜା ପାଏସନ୍। ଚୌଥା ଚୌହାନ ରାଜା ବୈଜଲ ଦେବ ଲୁହା ସିଂହା, ମାନେ ଇହାଦେର୍ ଲୁଇସିଂହାର ମାଲଗୁଜାରୀ ମନ୍ଦିରର ଦେଖରେଖ ଲାଗି ଦଉଥିଲେ। ତାକର୍ ପରେ ଭୋଜରାଜ ଦେବ 1430ନୁ 1455 ଭିତରେ ନରସିଂହନାଥ ପାଖେ ଗନ୍ଧମାର୍ଦ୍ଦନ ପାହାଡ଼ ଉପରେ ଗୁଟେ ମହଲ ବନାଲେ। ତାକର୍ ନାଁ ଅନୁସାରେ ଲୋକ୍ ସେଟାକେ ଭୋଜଗଡ଼ ବଏଲେ। ହେଲେ ଇ ଇଲାକାର ଲୋକ୍ କଥାନି ଇ ମନ୍ଦିରମାନକୁ ପାଟନା ରାଏଜର ପ୍ରତିଷ୍ଠାତା ରମାଇ ଦେବ ବନେଇଛନ୍ ବୋଲି ଶୁନବାର୍‌କେ ମିଲସି। କଥାନି ଅନୁସାରେ ଦିନେକା ଯମୁନା ବୋଲି ଗୁଟେ କନ୍ଧ ଜାତିର ମାହେଜି କନା କୁଡ଼ୁନ୍ କୁଡ଼ୁନ୍ ଦେଖଲା ଯେ ସେନୁ ରକତ୍ ବଜବଜଉଛେ। ଯମୁନା କନ୍ଧେନ୍ ଆର୍ ତାର୍ ମୁନୁଷ୍ ଡର୍‌ହେ ସରମି ଗଲେ। ଯେତେବେଲେ ହୋସ୍ ଆଏଲା କି ରାଜାର ନିକେ ଯାଇକରି ସବୁ କଥା ଗୁହାରଲେ। ରାଜା ସେ ଠାନ୍‌କେ ଯାଇକରି କୁଡ଼ାଲେ ଆର୍ ମହାପ୍ରଭୁ ମାର୍ଜାରାବ କେଶରୀର ମୂର୍ତ୍ତିକେ ପାଏଲେ। ତେହେରୁ ସେନ ଗୁଟେ ସୁନ୍ଦର ମନ୍ଦିର ବନେଇ ବଏଲେ ଆର୍ ମହାପ୍ରଭୁ ମାର୍ଜାରାବ କେଶରୀକେ ପୂଜା କଲେ। ହେଲେ ଗବେଷକମାନେ କହୁଛନ୍, ଗନ୍ଧମାର୍ଦ୍ଦନ ଗୁଟେ ଧାର୍ମିକ ପୀଠ ହିସାବେ ଗୁର୍ଦୁ ପୁରୁଣା, କମ୍ ସେ କମ୍ ଖ୍ରୀଷ୍ଟିଆନ ଯୁଗର ମୂଲ୍ ଆଡ଼ର ହେବା ବଏଲେ 2000 ବଛର ପୁରୁଣା ଏ ବାଗିର୍ ଲାଗ୍ସି। ବୌଦ୍ଧ ଧର୍ମ ଇ ଇଲାକାନ ଖ୍ରୀଷ୍ଟପୂର୍ବ 2 ସଦୀନୁ 6 ସଦୀ ତକ୍ ଜୋରସୋର ଫଏଲିଥିଲା। ସେ ସମିଆନେ ଦକ୍ଷିଣ କୋଶଲରେ ରାଜା ଥିଲେ ସାତବାହନ ବଂଶୀ ଗୌତମୀ ପୁତ୍ର ସାତକର୍ଣ୍ଣୀ ଆର୍ ତାକର୍ ଗୁଣୀ ବନ୍ଧୁ ଥିଲେ ନାଗାର୍ଜୁନ। ମହାଯାନା ବୌଦ୍ଧ ଧର୍ମର ମାଧ୍ୟମିକ ଧର୍ମନୀତିର ପ୍ରବକ୍ତା ଆର୍ ପ୍ରବଚକ ଥିଲେ। ସାତକର୍ଣ୍ଣୀ ତାଙ୍କର୍ ବନ୍ଧୁ ନାଗାର୍ଜୁନ ଲାଗି ପୋଲୋମୋଲକିଲି, ମାନେ କି ପରିମଲ ଗିରି, ଯେନ୍‌ଟା କି ଇହାଦେର୍ ଗନ୍ଧମାର୍ଦ୍ଦନ ଠାନେ ଗୁଟେ ଭବ୍ୟ ବିହାର ବନେଇଥିଲେ। ଇଟା ଜନା ପଡ଼ିଛେ ଚିନି ପରିବ୍ରାଜକ ହୁଏନସାଂ ଆର୍ ଇନସିଂଙ୍କର ଠାନୁ। ପଞ୍ଚୁ ପାଣ୍ଡବ ଘାଟ ପାଖେ ଗୁଟେ ପଖନେ ଆଠଖୁଟିଆ ଜନିପଟା ଆର୍ ସାଙ୍ଗେ ସାରେ ପାହାଁ କଟା ହେଇଛେ। ବୌଦ୍ଧ ଧର୍ମର ତାନ୍ତ୍ରିକ ମତନେ ସିଦ୍ଧାଚାର୍ଯ୍ୟଙ୍କର ପାହାଁଚିହ୍ନା ପୂଜା ଚଲୁଥିଲା। ରାନୀପୁର ଝରିଆଲନେ ବି ଇ କିସ୍ମର ପାହାଁଚିହ୍ନା ଦେଖବାର୍‌କେ ମିଲସି। ଇନୁ ବିଶ୍ୱାସ କରାଯାଇପାରେ ଯେ ଏନିକୋନିକ ଡିକ୍ସନର ପୂଜା ଚଲୁଥିଲା। ଇହାଦେର୍ ନରସିଂହନାଥ ଇଲାକାନେ ଦୁସରା ସଦୀନୁ ଆଠୁଆ ସଦୀ ତକ୍ ଅନ୍ତର୍ଜାତୀୟ ସ୍ତରନେ ବୌଦ୍ଧ ଧର୍ମର ତୀର୍ଥ, ପୂଜା ଆର୍ ଶିକ୍ଷାର ଠାନ୍ ଥିଲା ବୋଲି ଇତିହାସକାର ଡୋନାଲ୍ଡସନଙ୍କର ହିସାବେ ଜଗମୋହନ ଭିତରେ ଯେନ୍ ଚାରଟା ଖମ୍ ଅଛେ, ସେନୁ ଅନୁମାନ କରାଯାଇପାରେ ଯେ ମୁଲୁ ହେନ ଗୁଟେ ମଣ୍ଡପ ବନା ହେଇଥାଇପାରେ। ଇତିହାସକାର ପଣ୍ଡା ଇ ଖମ୍ମାନକୁ ପଢ଼ିକରି ଠାନ୍‌କେ ପାଣ୍ଡୁବଂଶୀ ରାଜା ହର୍ଷଗୁପ୍ତ ଆର୍ ରାନୀ ବସ୍ତା ଦେବୀ ବୋଲି ଚିହ୍ନଟ କରିଛନ୍। ସେ ଫଟୋଥି ରାନୀ ବସ୍ତା ଦେବୀ ମଲା ରାଜା ହର୍ଷଗୁପ୍ତର ଖଟ୍ ପାଖେ କାନ୍ଦୁଛନ୍। ଆର୍ ବି ଜନା ଯାଇଛେ ଯେ ବସ୍ତା ଦେବୀ ହିଁ ନରସିଂହନାଥ ମନ୍ଦିର ଭଗବାନ ବିଷ୍ଣୁର୍ ଲାଗି ବନେଇଛନ୍ ବୋଲି। ଇନୁ ପ୍ରମାଣ ମିଲୁଛେ ଯେ 8ମା ସଦୀ ଭିତରେ ଇନୁ ପ୍ରମାଣ ମିଲୁଛେ ଯେ ଅଷ୍ଟମ ଶତାବ୍ଦୀ ବେଲୁ ନରସିଂହନାଥ ହିନ୍ଦୁମାନକର ତୀର୍ଥ ବନି ଯାଇଥିଲା। ଇ ପରିପ୍ରେକ୍ଷୀନେ 5 ଫୁଟ ଉଁଚା ଚେରମୁଡ଼ିଆ ସମଭାଗ ଭଙ୍ଗୀନେ ଠିଆ ହେଲା ନରସିଂହ ମୂର୍ତ୍ତି ମିଲିଛେ ହେ ମନ୍ଦିର ପାଖେ। ବଡ଼ା ବିରଲ ହିସାବେ ଦେଖବାର୍‌କେ ମିଲସି ସମଭାଗ ଭଙ୍ଗୀନେ ଠିଆ ସ୍ତନକ ଯୋଗ ନରସିଂହ ମୂର୍ତ୍ତି, ଆଁଠୁ ତକ୍ ଇରାନୀ ଜୁତା ପିନ୍ଧିକରି, ଯେନ୍‌ଟାକି କୋଣାର୍କର ସୂର୍ଯ୍ୟ ମୂର୍ତ୍ତିଥି ଦେଖବାର୍‌କେ ମିଲସି। ଇଟା ବି ହେଇପାରେ ଯେ ମୁଲୁଁ ବୌଦ୍ଧ ଧର୍ମର ପୀଠ ଥିଲା ଆର୍ ରାନୀ ବସ୍ତା ଦେବୀ ଅଷ୍ଟମ କି ନବମ ସଦୀନେ ବନାଲା ମନ୍ଦିର ଖପି ବସିଥିଲାନ। ସେଟାକେ 1100 ଆଡ଼େ ସଜାବୁଜା କରା ହେଇଥିଲା ଆର୍ ଫେର୍ ଘାଏ 1400 ଆଡ଼େ ପହେଲା ଚୌହାନ ରାଜା ରମାଇ ଦେବ ସଜାପୁଜା କରିଥାଇପାରନ୍ ଆର୍ 1500 ଆଡ଼େ ଏକଦମ ଖପି ଯାଇଥାଇପାରେ, ଯେନ୍‌ଟାକି ଚୌଥା ଚୌହାନ ରାଜା ବୈଜଲ ଦେବ ନୂଆଟି ସେଠାନେ ଗୁଟେ ମନ୍ଦିର ବନେଇଥାଇପାରନ୍। ସବୁ ସମ୍ଭାବନା ଭିତରେ ଦେଖବାର୍‌କେ ଯିମା ବଏଲେ ନରସିଂହନାଥ ଦିନେକା ଗୁଟେ ତାନ୍ତ୍ରିକ ବୌଦ୍ଧ ଧର୍ମର ପୀଠ ଥିଲା। ସେନ୍ତା ମହାପ୍ରଭୁ ମାର୍ଜାର କେଶରୀ ବି ହେଇଥାଇପାରନ୍ ଗୁଟେ ତାନ୍ତ୍ରିକ ବୁଦ୍ଧ ଦେବାଦେବୀର ମୂର୍ତ୍ତି, ଯାହାକୁ କି ଇନର୍ ଆଦିବାସୀମାନେ ସିର୍ଜିନାର ମୂଲୁ ପୂଜା କରି ଆସୁଛନ୍। ଇ ଖାସ୍ ବିଲେଇ ବାଗିର୍ ମୁଡ଼୍ ଆର୍ ସିଂହ ବାଗିର୍ ଦିହିଥି ଗୁଟେ ଭୟାନକ ମୂର୍ତ୍ତି ଦିଶସି, ଯେନ୍‌ଟାକି ତନ୍ତ୍ର ପୂଜା ସାଙ୍ଗେ ଲେତା ଗୁତା ଅଛେ ବୋଲି ଜନାସି। ଆର୍ ହେନ୍ଥେଇ ବି ଇ ଜାଗା ଦିନେ ତାନ୍ତ୍ରିକ ବୌଦ୍ଧ ଧର୍ମର ପୀଠ ଥିଲା। ଇ ବିଲେଇ ବାଗିର୍ ଦେବୀ ହିନ୍ଦୁମାନକର୍ ନୁହେଁ। ଇଟା କେନ୍ସି ବି ହିନ୍ଦୁ ଆର୍ଯ୍ୟ ଦେବାଦେବୀଙ୍କର ଚେହେରା ସାଙ୍ଗେ ମେଲ୍ ନି ଖାଏ। ଫେର୍ ଓଡ଼ିଶାର ବି କେନ୍ସି ଦେବାଦେବୀକର୍ ସାଙ୍ଗେ ମେଲ୍ ନି ଖାଏ। ମାର୍ଜାର କେଶରୀର ପୂଜାକେ ବୈଦିକ ଯୁଗ ଆଡ଼େ ବି ହଉଥିଲା ବୋଲି କହି ନାଇଁ ହୁଏ କି ବୈଦିକ ଯୁଗେ ପୂଜା ପାଉଥିବାର ଦେବାଦେବୀମାନକର୍ ଚେହେରା ଗଲା ତାର୍ ସାଙ୍ଗେ ମେଲ୍ ନି ଖାଏବାର୍। ମାର୍ଜାର କେଶରୀ ହିନ୍ଦୁ ଦେବତା ନରସିଂହ ସାଙ୍ଗେ ସହଜେ ମେଲ୍ ଖାଏସି। ସେଥିର୍ ଲାଗି ବୋଧେ ମାଲତୀ ମୂଷିକ ଦୈତ୍ୟ ରାବଣ, ରାମଚନ୍ଦ୍ର ସମକୁ ମିଶେଇକରି ବୈଷ୍ଣବ ଧର୍ମର ପ୍ରତିଷ୍ଠାର ଲାଗି କଥାନୀଟେ ବନା ହେଇଛେ ବାଗିର୍ ଲାଗ୍ସି, ଯେନ୍‌ଟାକି ପଛେ ସମକୁ ପସନ୍ଦ ଆଏଲା ଆର୍ ସଭେ ବରିନେଲେ। ଦୁସରା ହିସାବେ କହେଲେ ବୌଦ୍ଧ ଧର୍ମ ଇ ଇଲାକାନେ ବନେ ଜୋର୍ ଚେରେଇଥିଲା। ଇଟା ବି ଜନାଯାଏସି ଯେ ସୋମବଂଶୀ ରାଜାକର୍ ବେଲକେ ବୈଷ୍ଣବ ଧର୍ମ ତାର୍ ଚିହ୍ନା ହଜେଇ ବସିଥିଲାନ ଆର୍ ଶୈବ ଧର୍ମ ସାଙ୍ଗେ ହାତ୍ ମିଲେଇଥିଲା। ଆର୍ 1800 ପରେ ତାନ୍ତ୍ରିକ ବୌଦ୍ଧ ଧର୍ମ ବି ଶୈବ ଧର୍ମ ସାଙ୍ଗେ ମିଶ୍ରି ହେଇ ବସଲା। ହରିହର ପଙ୍ଗତ ଆର୍ ନରସିଂହନାଥନ ଶିବ ମୂର୍ତ୍ତିମାନକର୍‌ନୁ ଉହାଟି ହଉଛେ ଯେ 19 ସଦୀ ପରେ ଶୈବ ଧର୍ମର ଆଦର ବଢ଼ି ବସିଥିଲାନ। ବୋଧେ ଇ ସମୟାନ ତାନ୍ତ୍ରିକ ବୌଦ୍ଧ ଧର୍ମ ଶୈବ ଧର୍ମ ସାଙ୍ଗେ ଗୁଲି ହେଇ ବସିଥିଲା। ଲୋକକଥାନି କହେସି, ଭଗବାନ ଶିବ ଗୋଦୈତ୍ୟକେ ମାରିକରି ତାର୍ ପାପ୍ ଧୁଇବାର ଲାଗି ଉଟୁସ୍ ପୁଟୁସ୍ ହଉଥିଲେ। ସେ ସମିଆକେ ବ୍ରହ୍ମା ତାହାକୁ ବତାଲେ ଯେ ଗନ୍ଧମାର୍ଦ୍ଦନ ଗଙ୍ଗା ଖଲ୍ ଖଲ୍ ଧାର୍‌ଟେ ହେଇକରି ବୁହି ଯାଉଛନ୍, ଆର୍ ସେନ ବୁଡ଼୍ ପକାଲେ ପାପ୍ ଧୁଇ ହେସି। ବ୍ରହ୍ମାର କଥା ମାନିକରି ଶିବ ସେନ୍‌କେ ପହଞ୍ଚିଲେ ଆର୍ ବୁଡ଼୍ ପକାଲେ। ଆଶ୍ରିଜ୍ କଥା ଯେ ବୁଡ଼୍ ପକଉନ୍ ସେ ଦିହୁଁ ପାପ୍ ଉତରି ଗଲା, ଉଶାସ୍ ଲାଗଲା। ଗନ୍ଧମାର୍ଦ୍ଦନ ଇଲାକାର ମୂଲ୍ ଆଦିବାସୀ ବିଞ୍ଝାଲମାନେ ନରସିଂହନାଥକେ ବିଶେଷ ମାଏନ୍ ଦେସନ୍। ତାକର୍ ମୁର୍ଦାରକେ ପୁଡ଼େଇ ସାରି ଖାର୍‌କେ, ହାଡ଼କେ ପଞ୍ଚୁ ପାଣ୍ଡବ ଘାଟ୍‌ନେ ନେଇ ଉହଲେଇ ଦେସନ୍। ତାକର୍ ବିଶ୍ୱାସ ଯେ ମଲା ଲୋକକେ ସରଗ ମିଲସି। ଖାଲି ବିଞ୍ଝାଲମାନେ ନାଇଁ ସେ, ଆଖର୍ ପାଖର୍ ଛତିଶଗଡ଼ନୁ ବି ଲୋକ୍ ହେଇ ବିଶ୍ୱାସରେ ଆଏସନ୍। ବୈଶାଖ ଚତୁର୍ଦ୍ଦଶୀ ଦିନେ ମହାପୁରୁର୍ ଜନମ୍। ବୈଶାଖ ଯାତ୍ରା ବୋଲି ନାଁ କରିଛେ ଇ ଯାତ୍ରା। ଜନମ୍ ଦିନ ମନାବାର୍ ଲାଗି ମେହେଜି, ମୁନୁସ୍, ଛୁଆନୁ ବୁଢ଼ା ତକ୍ ଚାଣ୍ଟି ଧାର ବାଗିର୍ ଲମିଥିସନ୍ ଲୋକ୍ ନରସିଂହନାଥନୁ ହରିଶଙ୍କର ତକ୍। ବାଟ୍ ଦେଇ ନି ହୁଏ, ହେତ୍କି ଭିଡ଼୍। 5 ଦିନ୍ ଧରିକରି ଲାଗ୍ସି ବୈଶାଖ ଯାତ୍ରା। ନରସିଂହନାଥନୁ ଦେଖବାର୍ ଠାନ୍ମାନକର୍ ଭିତରେ ଅଛେ ଭୀମମଡ଼ୁଆ। ନରସିଂହନାଥ ଆଡ଼ୁ ହରିଶଙ୍କର ଗଲା ବାଟେ ମନ୍ଦିରନୁ 10.5 କିଲୋମିଟର ଗଲେ ପଡ଼୍ସି ଭୀମମଡ଼ୁଆ। 150 ଫୁଟ ଲମ୍ବା, 50 ଫୁଟ ଉସାର ଆର୍ 25 ଫୁଟ ଗୁହେର୍ ଇ ବଢ଼େ ଯାବର୍ ଢାଞ୍ଚା ଖାସ୍ ବୌଦ୍ଧ ଗୁମ୍ଫାଟେ ବାଗିର୍ ଲାଗ୍ସି। ଆର୍ ସୋର୍ କରେଦେସି ହୁଏନ୍ ସାଙ୍ଗଙ୍କର ଲିଖିତ ବୌଦ୍ଧ ବିହାର କଥା। ଖାଲି ଯେ ଝାର୍ ଡଙ୍ଗର୍ ଭରା ପ୍ରାକୃତିକ ସୁନ୍ଦରତାକେ ଉପଭୋଗ କରବାର୍ କି ଧାର୍ମିକ ପୀଠ ନୁହେଁ। ଇଟା 5000ନୁ ଜହ କିସ୍ମର୍ ଉଷୋ ଗଛ୍ମାନକର୍ ବି ଘର୍ ଆଏ। ଆର୍ କେ ଜାନେ କେତେ କିସ୍ମର୍ ଚରେ ଚିରଗୁଲ୍ ଜୀବଜନ୍ତୁ ଅଛନ୍ ଯେ ଅକଲନା। ସରକାର୍ ଆର୍ ପ୍ରଶାସନ ଯେତ୍କି ଧ୍ୟାନ୍ ଦେବାର୍ କଥା, ସେତ୍କି ଧ୍ୟାନ୍ ନି ଦେବାର୍ ବାଗିର୍ ଲାଗ୍ସି। ନେହେଲେ 2000 ବଛର ପୁର୍ନା ଏଡ଼େ ବଡ଼ ଧାର୍ମିକ, ସାଂସ୍କୃତିକ ଆର୍ ପ୍ରାକୃତିକ ଧରୋହର ଜରୁର୍ ତାର୍ ପୁର୍ନା ତେଜ୍କେ ଫିରି ଦୁନିଆ ଭର୍ନ ନାଁ କରତା। ଆମର୍ ଭିଡ଼ିଓ ଦେଖିଥିବାର୍ ଲାଗି ଧନ୍ୟବାଦ। ଯଦି ଆପଣମାନେ ଆମର୍ ଭିଡ଼ିଓକେ ଫେସବୁକ୍ ଥି ଦେଖୁଛନ୍, ତ ପେଜ୍କେ ଲାଇକ୍ କରୁନ୍, ସେୟାର କରୁନ୍। ଯଦି ଆପଣ ଆମର୍ ଭିଡ଼ିଓକେ ୟୁଟ୍ୟୁବ୍ ନ ଦେଖୁଛନ୍, ତ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆର୍ ପାଖେ ଥିବାର ବେଲ୍ ଆଇକନ୍କେ ଦବେଇ ଦଉନ୍, ଯେନ୍ଥି ଲାଗି କି ଆମର୍ ଭିଡ଼ିଓ ଆସୁନ୍ ସାର୍ ପହେଲାର୍ ଆପଣଙ୍କର୍ ନିକେ ପହଞ୍ଚି ପାରବା। ଧନ୍ୟବାଦ, ଜୁହାର।